ଜୁହାର, ଜୟ ମା ସମଲେଇ, ଆର୍ ସମସ୍ତଙ୍କେ ମୋର୍ ନୂଆ ଭ୍ଲଗ୍ ନେ ସ୍ୱାଗତ କରୁଛେଁ। ଆର୍ ଆପଣମାନେ କେନ୍ତା ଅଛ? ଆଶା କରୁଛେଁ ସବୁ ପୁରା ମସ୍ତ ଥିବ। ଆର୍ ମୁଇଁ ବି ଆପଣମାନଙ୍କର କୃପାରୁ ଭଲ୍ ଅଛେଁ। ତ ସବୁ ତ ଜାନିଛ, ମୁଇଁ ଯେନ୍ କାମ କରି ଯାଇଥିଲି, ସେଥି ସାଲାରୀ କେତେ ଆସିଥିବା, କେନ୍ଟା କରିଥିବା, ଯେ ଭିଡିଓ ନେ ମୁଇଁ କହମି। ତ ବେଶୀ ଦିନ ହେଲା ମୁଇଁ ଭିଡିଓ ବନେଇ ନାଇଁ ପାରବାର୍, କେନ୍ କାମ କରି ଯାଉଛେଁ, କାମ କରି ଓଭର ଟାଇମ୍ କରି ଦଉଛେଁ, ସେଥିର୍ଲାଗି ଭିଡିଓ ଆନି ନି ପାରବାର୍, ନୂଆ କଣ୍ଟେଣ୍ଟ ବି ବନେଇ ନି ପାରବାର୍। ତ ମାଫ କରବ, ଆଜ୍ ମୁଇଁ ଗୁଟେ କାମ କରି ଆସିଛେଁ, ତ ଟିକେ ଯେନ୍ ଦିନେ ଛୁଟି ଛୁଟା ଥିବା, ତ ସେଦିନେ ଭିଡିଓ ବନେଇ ପାରବି, ଆରୁ ବାକି ଦିନ ତ କମ୍ପାନୀ ନୁ ଏସି ହେଲେ ଗାଧସି, ଗାଧି କରି ଖାନା ପିନା ବନାବାତି ଲେଟ୍ ହେଇଯାଏସି, ବଡି ବି ଦରଦ ଦେସି, ତ ବହୁତ ଦିକ୍କତ ହେସି ୟାର ଭିଡିଓ ବନାବା ଲାଗି। ଖାଲି ଇନଷ୍ଟାଗ୍ରାମ ରିଲ୍ ରୁଲା, ଛୋଟ ଭିଡିଓ, ସର୍ଟ ଭିଡିଓ ବନେଇ ପାରସି, ଆରୁ ଏନ୍ତି ଲଙ୍ଗ ଭିଡିଓ ବନେଇ ନି ପାରବାର୍। ତ ମୋର୍ ସାଲାରୀ କେତେ ଅଛେ, କାଣା ଅଛେ, ଭିଡିଓ ନେ ସବୁ ଅଲ୍ ଡିଟେଲ୍ସ ଦେମି। କେତେ ଦିନ କାମ କରିଛେଁ ଇ ମାସେ ନେ, ସବୁ କହବି। ତ ଯେନ୍ ମାନେ ବି ମୋର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ ନାଇଁ କରବାର୍, ପ୍ଲିଜ୍ ଯାଇକରି ମୋର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିଦିଅ। ତାର୍ ଦ୍ୱାରା ଆପଣମାନକେ ଯେନ୍ତା କି ନୂଆ ନୂଆ ଭିଡିଓ ଦେଖବାର୍ ଲାଗି ମିଲୁଥିବା। ତ ଯାହା ଜଲ୍ଦି ବେଲ୍ ଆଇକନ୍ କେ ଦବେଇ ଦବ, ସବୁ ପୁରା ଯେନ୍ତା କି ଭିଡିଓ ତମେ ଡାଟା ଅନ୍ କରିଦେଲେ କିନି ସକାଳ ସକାଳ ଦେଖବାର୍ ଲାଗି ମିଲବା। ତ ମୁଇଁ ଟୋଟାଲି ମାସେ, ଯେନ୍ ମାସେ ଏପ୍ରିଲ ମାସେ ନି 14 ତାରିଖ ଜଏନ୍ କନି, 14 ତାରିଖ ଜଏନ୍ କନି ଆରୁ ତ ମାସ 30 ତାରିଖ ତକ୍ କାମ କନି, ଯେନ୍ତା କି 16 ଦିନ, 16 ଦିନ କାମ କନି। 16 ଦିନ, ଦିନକେ 600 ଟଙ୍କା। ଆରୁ ଓଭର ଟାଇମ୍ 2 ଘଣ୍ଟା, ଘଣ୍ଟାକେ 150 ଟଙ୍କା, ତ ମୋକେ 2 ଘଣ୍ଟା ସବୁଦିନ ମିଲେ ଓଭର ଟାଇମ୍। ଖାଲି ଯେନ୍ ଦିନେ ଜଏନ୍ କନି ସେ ଦିନେ ମୋକେ OT ନି ମିଲି, ଓଭର ଟାଇମ୍ ସେଦିନ ନି କରିନି। ଆରୁ ବାକି ଦିନ ତ 16 ଦିନ କାମ କନି, 16 ଦିନ ଖାଲି 3 ଦିନ କେ ଛାଣି ଦେଇ କରି ଯେତେ ଦିନ ଆର୍ 13 ଦିନ ପୁରା ଓଭର ଟାଇମ୍ କନି, 2 ଘଣ୍ଟା OT ମାରନି। ତ 600, ଖାଲି 3 ଦିନ ଯେନ୍ଟା କି 600 ଟଙ୍କା ହେଲା, ଯେନ୍ଟା କି ଡ୍ୟୁଟି ଥିଲା, ଆରୁ ବାକି ଦିନ 13 ଦିନ OT ଥିଲା, ଦିନକେ 900 ଟଙ୍କା। ତ ସେ ହିସାବେ ଦେଖିଲେ ହେଲା ମୋର୍ 14,000। 14,000 ଭିତରୁ ଯେନ୍ଟା କି ଆମର୍ PF କଟ୍ସି, PF ତ କେତେ କଟିଛେ ଯେ ମୁଇଁ ମୋର୍ ସାଲାରୀ ସ୍ଲିପ୍ ନି, ମୋକେ ନି ଦେବାର୍ ତା ମୋର୍ କଣ୍ଟ୍ରାକ୍ଟର, ତ କହି ନି ପାରେ କେତେ କଟିଛେ। ସେ ସାଲାରୀ ସ୍ଲିପ୍ କେ ଦେଖିଲେ କହିପାରମି, କାଏଁ ଯେ ନା ମୋର୍ ହିସାବେ ମୁଇଁ ଗୁଟେ ଭିଡିଓ ବନଉଛେ, ଯେନ୍ଟା କି କରେକ୍ଟ କେତେ ପଇସା ଟୋଟାଲ୍ ହେଇଛେ। ତ ଟୋଟାଲ୍ ହେଇଛେ 14,100 କେତେ ଗୁଟେ। ତ ମୋକେ ସାଲାରୀ ସ୍ଲିପ୍ ହେଲେ ସବୁ ହିସାବ ମିଲବା, କେତେ PF କାଟିଛେ, କେତେ। ଯେନ୍ ଆମେ କ୍ୟାଣ୍ଟିନ୍ ନେ ଭାତ୍ ଶାଗ୍ ଖେସୁଁ ଆରୁ ଟିଫିନ୍ କରସୁଁ, ବ୍ରେକଫାଷ୍ଟ, ସେଥିରେ କେତେ ପଇସା କଟିଛେ, ସବୁ ସେ ସାଲାରୀ ସ୍ଲିପ୍ ନେ ଲେଖା ହେଇଛେ। ଆର୍ ଆମର୍ ଯେନ୍ଟା କି ରୁମ୍ ଭାଡ଼ା, ଆମର୍ ରେଣ୍ଟ, ଇ ବଡ଼୍ ବିଲ୍ଡିଂ ଯେନ୍ଟା କି ଭିଡିଓ ମାନେ ଦେଖି ପାରୁଥିବ, ଏଥିର୍ ରୁମ୍ ଭାଡ଼ାର ଟା କାଟବା, ଆରୁ ଆମର୍ ଖାନା ପିନା ଯେନ୍ଟା କି ରାସନ ସାମାନର ଯେତେକି ବି ଖର୍ଚ୍ଚା ହେଇଛେ ସବୁ, ଗ୍ୟାସ୍ ଭରବାର୍ ସିଲିଣ୍ଡର ଲଗୁନ୍ ସବୁ ଗୁଟେ ଘିନ୍ନୁ, ଯେନ୍ଟା କି ଆମେ ଆଏଲା ବେଲେ ଚାର୍ ଲୋକ୍ ଆସିଥିନୁ ଆମେ। ସବୁ ଘିନଲା 5000 ଟଙ୍କା ନେଲା, ଗ୍ୟାସ୍ ଫ୍ୟାସ୍ ଭରଲୁ, ତାରପରେ ରାସନ ସାମାନ ସବୁ ଯେତେ ଅଲ୍ ଟୋଟାଲ୍ ସବୁ କାଟି ଦେଇ କରି ମୋରଟା ହେଲା 10,000, 10,500 ତକ୍ ହେଲା। ଆର୍ ବାକି 3000 କାଟିଦେଲେ, ନା, ରୁମ୍ ଭଡ଼ା କେତେ, ରୁମ୍ ଭଡ଼ା ଆରୁ ଆମର୍ ପାନି ଟିକେ ଅସୁବିଧା ହେସି, କାଏଁ ବୋର୍ ନି ନା, ହେଥିର୍ଲାଗି। ତ ମୋର୍ ପହେଲା, ଯେନ୍ଟା କି ପହେଲା ସାଲାରୀ ଏତ୍କି ହେଲା, 10,000, ସବୁ କାଟି ଦେଇକରି 10,400, ଆରୁ ପୁରା ଅଲ୍ ଟୋଟାଲ୍ ବୋଇଲେ 14,000। ତ ଗାଇସ୍, ମତେ ବହୁତ ଖୁସି ଲାଗୁଛେ, 16 ଦିନ କରି କରି 14,000 କମାନି, ତ ବହୁତ ଖୁସି ଲାଗୁଛେ କି କମ୍ପାନୀ ପୁରା ବେଷ୍ଟ ଅଛେ, ଆମର୍ କାମ ବି ପୁରା ଭଲ୍ ଅଛେ, ମୋକେ ଭଲ୍ ଲାଗୁଛେ, ପୁରା କମ୍ଫର୍ଟେବଲ୍ ଅଛେ କାମ କରବାର୍ ଲାଗି। ଆମର୍ କାମ ହେଲା ଯେନ୍ଟା କି ପେଣ୍ଟ କଲେ ସାମାନ ଯେନ୍ଟା କି ଫିଟିଂ ହେଲେ ଇ ଜାଗାନୁ ସେ ଜାଗାକେ ନେବାର୍ ହେସି। ଓ ମୋକେ ଯେନ୍ ପହେଲା ସାଲାରୀ ମିଲଛେ, ସେ ସାଲାରୀ କେ କାଁ କରମି, ଭିଡିଓ ଦ୍ୱାରା କହୁଛେଁ, ଯେନ୍ଟା କି ଆମ ଘରର୍ ଲୋକ୍ ଫ୍ୟାମିଲି, ଯେନ୍ଟା କି ମୋର୍ ନାନୀ ଗୁଟକେ ବିହା କରିଥିନୁ ଗଲା ବର୍ଷ 2024 ମାର୍ଚ୍ଚ 3 ତାରିଖ ନେ। ତ ସେ ବେଲେ ଗୁଟେ ଉଧାର ଆନିଥିନୁ, ତ ସେ ଉଧାର ବାକି ରହିଯାଇଛେ ତାଲାର 6000 ବାରି, ତ ସେଟାକେ ଛୁଟବାର ଅଛେ ଆରୁ ସେ ଲୋକକେ ପଠେଇଦେମି। ଆର୍ ମୁଇଁ ଆନିଥିନି ଅଲଗା ଲୋକର୍ନୁ 5000, ସେଟା ବି ପଠେଇଦେମି। ତ ଏଥିନେ ଗଲା ନା ମୋର୍ 11,000 ଲାଗିଯାଉଛେ। ତ ପଠେଇଦେମି ସେମନକେ, ଯାହାନୁ ଆନିଥିନି ତ ତାହାକେ ଦେବାକେ ପଡ଼ବା। ଇ ମୋର୍ ଯେନ୍ ସାଲାରୀ ସ୍ଲିପ୍ ସବୁ ଯେନ୍ଟା କି ମୋର୍ କାମ୍ ଏକା ହେଲା, କାମ୍ ବେଲେ ବହୁତ କାମ୍ ଦେଲା ୟାର୍। ଇ ମାସଟା ତ ମୋର୍ ହାତେ ନେ ନି ରହେ। ଆର୍ ମାସନୁ ଯେନ୍ଟା କି ସେଭିଙ୍ଗସ୍ ଫେଭିଙ୍ଗସ୍ କରମି, କେତେ ସେଭିଙ୍ଗ କରମି, କାଣା କରମି, ଭିଡ଼ିଓ ଦ୍ୱାରା ଆପଣମାନକେ ଦେଖାମି। ତ ଆପଣ ଜାଣିପାରିଲେ ଯେନ୍ଟା କି ମୋର୍ ସାଲାରୀ କ୍ୟାଁ କରମି ଯେ। ତ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅ ଜଲ୍ଦି, ଯାହାରୁ ଏମିତି ୟୁନିକ୍ ଭ୍ଲଗ୍ ଦେଖବାର୍ ଲାଗି ମିଲୁଥିବା। କାଣା କହେମି ୟାର୍, ତମର୍ ଲାଗି ୟାର୍ ଜଲ୍ଦି ଇ ଯେନ୍ ବେଙ୍ଗଲୋରର ଭଲ୍ ଭଲ୍ ଜାଗା ମାନେ ଅଛେ, ତାକି ନନ୍ଦୀ ହିଲ୍ସ ପୁରା ବାଦଲ ଆମକେ ମାଡ଼ିଛେ ମାର୍ ଦିଖବା, ଯେନ୍ତା କି ପାଖେ ଥିଲା ଦିଖବା। ତ ସେନ୍ତି ଜାଗା ମାନକେ ଛୁଟି ଦିନେ ଦିନେ ବୁଲି ଯିମି ଆରୁ ଆପଣମାନଙ୍କର ଏଣ୍ଟରଟେନମେଣ୍ଟ କରାମି। ଭିଡ଼ିଓ ନେ ଦେଖି ପାରଲ କାଣା କରମି କେନ୍ଟା ଯେ ସବୁ କହିଦିନି କେତେ ହେଲା। ତ ଆଜିର୍ ଭ୍ଲଗ୍ ଖାଲି ଏତ୍କି ଥିଲା, ଆର୍ ମିଲମା ଆର୍ ନେକ୍ସଟ ଭ୍ଲଗ୍ ନେ। ତ ଟାଟା, ବାଏ ବାଏ।